Hello friends, welcome my new vlog. ତ ଇଟା ପଲେଇ ଆସ୍ନୁ ଆମେ ଟିକଲିପରା, ଯେନ୍ଟା ଗୋପାଳପୁରନେ ଅଛେ, MCL। ତ ସେଠାନେ ଗୁଟେ ବିହାଘରନେ ଆମେ ବନାଲୁ ଇଟା ସେଉ, ତାରପରେ କାଠି ନିମକି। ତ ଇଟା ଆମେ 6 ତାରିଖ ଯାଇଥିଲୁ, ଭିଡ଼ିଓ ଟିକେ ଲେଟ୍ରେ ଯାଉଛେ, ଯେହେତୁ ବହୁତଟେ ଆମର ଇ ହପ୍ତା ପୁରା କାମ ନି ସରି। ତ ଇଟା କାଠି ନିମକି ବନେଇ ସାରଲେ, ସେଉ ବନେଇ ସାରିଦେଲୁ। ତାରପରେ ଗଜା ଗୁଜି ଟିକେ କଟା ଛୁପା କରି କୁରା କରି, ମିସ୍ତ୍ରୀ ଆମର୍ ସେଦି କଟା ଛୁପା କରୁଥିଲେ, ମୁଇଁ ସେଦି ଛାନାଛୁନି କରୁଥିଲି। ତାରପରେ ଏତ୍କି ସାରତେ ସାରତେ ଆମକେ 10:30 ବାଜିଗଲା। ତାରପରେ ଆମେ ଖାଇ ପିଇକିରି ଭାଗିଦେଲୁ ଘରକେ। ତ ଫେର୍ 4 ଦିନ ଆଉ ପୁରା ରହିଗଲା, ତ କଣ୍ଟିନ୍ୟୁ କରବେ ହେଲେ ଯାଇକିରି ମୋର୍ ଭିଡ଼ିଓକେ ଜାନବେ। ଆଉ ଫେର୍ ନେକ୍ସଟ ଭିଡ଼ିଓରେ କାଣା ହେବା ଯେ ମୁଇଁ ଆପଣମାନକେ ଦେଖାବି। ଆଉ ବହୁତ କିଛି ଅଛେ ଏଠାନେ ଦେଖବାର୍ କି, ଆପଣମାନେ ଦେଖବେ ହେଲେ ଯାଇକିରି ଜାନବେ। ତ ଆଜିର୍ ଲାଗି ଏତ୍କି ନ, ଫେର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। ତ ଫେର୍ ଆର ଦିନ ଆମେ ସକାଲେ ସକାଲେ ନ ପଲେଇ ଆସିଥିଲୁ, ତ ମିସ୍ତ୍ରୀ ନେ ଧୂପଖାଡ଼ି ଘିନୁଥିଲେ। ଫେର୍ ଆଉ କାଣା ବନାଲୁ ଯେ।